ହାଇ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome back to my channel Mantu Nanda Official. Please like, share, subscribe, comment ବାଧ୍ୟ କରବେ। ଆଜି ଗୁଟେ ଜାଗାକେ ମୁଇଁ ଲକିକେ ନେଇକି ଯାଉଛେ, ସେଟା ତାକେ ବି ନାଇଁ କହି, ଆର୍ ସେ ନିଜେ ବି ଯିବାର୍ ଲାଗି ଏକ୍ସାଇଟେଡ୍ ଅଛେ। ଦେଖ, କାନ୍ଦରା ହୋଇ ବାହାରଲାନ ତାର। ଦେଖ ଟିକେ, ଓହୋ ହୋ ହୋ। ଲିପଷ୍ଟିକ୍ ଲଗାଉଛେ। କେନ୍ ଜାଗା କାଣା ବୋଲି ମତେ ପଚରୁଛେ, ମୁଇଁ ନାଇଁ ଦେଖେ ସେ ନିଜେ ବି କି ମୁଇଁ ବି। ମାନେ ଏଟା ପିନ୍ଧସନ୍, ମାରସନ୍, ମାରସନ୍, ସେଟା ସେ ଜିନିଷ୍ ମାନେ ସେ ବି ମୁଖାମୁଖି ତାର ଚାଲିଛେ। ବାହାରୁଛୁ। ଆଗେ ଦେଖ, ବ୍ଲଗ୍‌ରେ ଜୁଡ଼ି ହେଇକି ତ। କେନ୍ କାମ ଅଛି ଟିକେ ଦେଖ। କାହିଁ ଯାଉଛ? କାହିଁ ଯାଉଛ? ଆରେ ଭାଇ, ଆମେ ଯାଉଛୁ ଗୁଟେ ଜାଗା। ତତେ ବି ନେବାର ଥିଲା ଯେ, କାରଟା ନାଇଁ ନା। କଇରୁକେ ଯିବାର୍ ଲାଗି ଜାଗା ନାହିଁ, ହେଥିର୍ ଲାଗି କଇରୁକେ ନାଇଁ ନେବାର୍। ନେକ୍ସଟ ଥର କଇରୁକେ ନେମା, ଯେବେ ଆମେ ଆରେ ସଣ୍ଡେ ଗଲେ ବୁଲି। ଫିଲହାଲ ଆମେ ବାହାରିଛୁ କି ଯାଉଛୁ ଦେଖ। ଫିଲହାଲ ଆମେ ବାହାରି ସାରଲୁ, ଇଟା ଯାଉଛୁ। ମୁଇଁ ଆପଣମାନକୁ ଆଗକେ ଅପଡେଟ୍। ଇ ଦୁକାନୁ କିଛି ସାମାନ ଆମେ ଘିନଲୁ, ସାବୁନ ଯେନ୍ଟା ଲୋକ୍ ଘିନଲୁ, ଏଇଟା ହଉଛେ ଆମର ଗାଁ ରାସ୍ତା ଦେଖ ଭାଇ। ରକ୍ସାପୁଲିକେ, ଯେନ୍ଟା ଆମର ଛକ୍ ବୋଲସନ୍, ଦେଖ ଟିକେ ପାନି ଭରି ଭରି ହେଇଗଲାନ। ବର୍ଷା ବହୁତ ଜୋର ହେଇଥିଲା, ଏଟା 2-3 ଦିନ ତଲର କଥା। କାଲି ବହୁତ ଜୋର ବର୍ଷା ହେଇଛେ ବୋଧେ, ପାନି ବି ଗୁନ୍ଦଲାଟା ହେଇଛେ ଦେଖ। ଏଟା ଆମର ବ୍ରିଜଟା, ଯେନ୍କେ ବି ବହୁତ ଲୋକ୍ ସୁଟିଂ କରବାର୍ ଲାଗି ଆଏସନ୍ ଗୀତ୍ ମାନେ, ଯେନ୍ଟା କି ବହୁତ ଗୀତ୍ ହେଇଛେ। ସିଟି ବସ୍ ବି ଆମର ଏନେ ସୁଟିଂ ହେଇଛେ। ଚାଲ୍ ଯିମା ପଁ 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 ହର୍ନ ବାଜଲାନ ଯେନ୍ ଗୀତ୍। ଦେଖ, ଏଟା ଆମର ମଇଦାନ, ଫିଲ୍ଡ, ଏଟା ଛକ ଆମର। କିଏ କିଏ ଅଛନ୍ ବି ଗୁଡ଼ା ଦୁକାନ। ଆମର ଏଟା ବଜରଙ୍ଗ ବଲି ଛକ ବୋଲସନ୍। ଭଗବାନ ବି ଅଛନ୍। ଲକି, ଆମେ କାହିଁ ଯାଉଛେ ତୁଇ ଜାନି ପାରୁଛୁ କାଁ? ନାଇଁ। ଦେଖ, ଲକି କାହିଁ ଯାଉଛେ ନିଜେ ନାଇଁ ଜାନି ପାରବା। କେନ୍ ଦିଶା ଯାଉଛୁ ମୋର୍ ସାଙ୍ଗେ ଟିକେ? ତମେ ତ କହିଲ କାଏଁ ଯେ। ଓ, ଯା, ଭଲ୍ ଜାଗା, ନାଇଁ କାଁ? ମୁଇଁ ବି ନିଜେ ନାଇଁ ଦେଖିଛେ ଜାଗା। ତୋତେ କେନ୍ତା କି ବୁଲେଇ ନେମି ସେଟା ଭାବୁଛେ, ବୁଝିଲୁ କି ନି? ଏଇଟା ଆମ ଅଧାବାଟ ପରେ ଅଛି। ଡୁଡୁପାଲି ବୋଲସନ୍ ସେ ଗାଁକେ। ଚାଲ୍ ଟିକେ ଆଗକେ ଦେଖୁଛୁ ଆପଣମାନଙ୍କୁ। ଫାଇନାଲି ଆମେ ମାମାର ଦୁକାନକେ ପହଞ୍ଚି ଯାଇନୁ। ମୁଇଁ ଦେଖଉଛେଁ କାଣା କାଣା ରଖିଛନ୍। ଉତରି। କାଣା ଅଛେ ଭାଇ? ପିଆଜି ଗମରା ଅଛେ। ଆଉ ନାଇଁ କିଛି? ସରିଗଲାନ। ସିଙ୍ଗଡ଼ା କାଣା ବନଉଛେ ନା ମାମା ଏଟା? ସିଙ୍ଗଡ଼ା ହଉଛେ। ହେନ୍ତା। ଏଖନେ ପକା ଯେନ୍ ଲାଗ୍ବା ଟିକେ 10-15 ମିନିଟ୍। ଦେ ଟିକେ ଭର୍ ଦେ। ହଁ। ମାମା ସାଡ଼େ ଛାନୁଛେ ସିଙ୍ଗଡ଼ା। ଟିକେ ଲେଟ୍ ହେବା ପଡ଼ଲା ଯେ ଆମେ ସିଙ୍ଗଡ଼ା ନାଇଁନି। ଫିର୍ ଆମେ ଭାଇ ଧରୁଛେ ଏଇଟା ଦେଖ। କାଣା ଗମରା? ହଁ, ଏଇଟା ପିଆଜି ଦୁଇଟା ମିକ୍ସ କରି ଭର୍ ଦେ। 60ର କରିଦେ। ମତେ ଗୋଟେ। ଏଇଟା କେତେ ଟଙ୍କା କାଣା ହେଇଯିବା ବୋଲି ଭାବୁଛନ୍? ଖାଇବୁ ଆଉ, ଦିଅ ଗୋଟେ। ଦେଖ, ଆଜି ଇ ସମିଆରେ ବି ମାନେ ଚାରିଟା। ଦେଖ, ଟେଷ୍ଟ ଏଟା। ଦନା ନାଇଁ। ଗୁଲଗୁଲା। ତା ସାଙ୍ଗେ ତରକାରୀ ବି, ଚନା ତରକାରୀ ଦଉଛନ୍। ଇ ସାଇଜ୍ ଦେଖ, ବଡ଼ ବଡ଼ ଅଛି। କେନ୍ତା ଟେଷ୍ଟ ଲାଗୁଛି? ଦେଖ ଭାଇ, ଏଇଟା ଆମର ନାଇକ ପଡ଼ା। ଇନକେ ଯେ ବି ଆଇଲେ ଦୁଇଟା ଜରି ନା, ଏନକେ ଧରବା ଦେ। ସାଇଡ୍ ନାଇକ ପଡ଼ା ଭାଇ, ଭୁଲବେ ନାଇଁ। ଯେ ବି ଆଇବେ। ଅଧା ଅଧା ଦୁଇଟା ଦେ। ବହୁତ ଟେଷ୍ଟି। ଏ ଦିଦି ବହୁତ ଦିନ ବନଉଛନ୍, ତାଙ୍କର ଘର ଦେଖିଲେ ବି ଜାନି ପାରୁଥିବେ କେତେ ଦିନ ଦୁକାନ ଆଏ। ହଁ, ଗୁଟେ ଦେଇଦେଲେ ବି ଚଲବା। ଦନା ଟିକେ ଦେଇ ଦେଇଥିବୁ ଗୁଟେ ଛଅଟା, ହଁ। ଦନା ଟିକେ ଦେଇ ଦେଇଥିବୁ ଗୁଟେ। ସେମାନେ କେତେ ଜଣ ଅଛନ୍? କାଣା ପଚରାଲା? କାଣା ପଚରାଲ? ହଁ, ଧରିଥାନ। ଆରେ, ମିଠା ମିଠା ନାଇଁ ବନାବ? ବନା ହବା। ଏଇଟା ନୁହେଁ, ସରି, ଖାରା ଯିବ। ଚନା ଟିକେ ଦେଇ ଥାଉଛୁ। ଦନା ଟିକେ ଦେଇଦେବୁ ଭାଇଆ। ତାର୍ ସାଙ୍ଗେ ଲକା ବି ଦେଲା, ଆର୍ ଆମେ ଏଇଟା ଠିକ୍ ସବୁ ପ୍ୟାକ୍ କରି କଲୁଁ, ଦନା ବି ଭାଇ ଦଉଛେ ଦେଖ। ତାରପରେ ଆମେ ଦନା ସେ ଦେଲା, ଆମେ ସିଧା ଚାଲନୁ ଫେର୍ ପ୍ୟାକିଂ କରିକିରି ଇଏ ସବୁ ଜିନିଷ୍। ଆଗକେ ମୁଇଁ ଆପଣମାନଙ୍କୁ ଦେଖାଉଛେଁ, ଦେଖୁନ୍। ଭଲ। ହେଲାଣି ଭାଇ? ହେଲାଣି। ଚଲ୍ ବେଟା। ଆନ୍। ଖାଇବାର୍ ମୁଡ଼େ ଖାଲି ରହୁଛି ନି। ଇ ମାମାକେ ଦେଖୁନ୍, ଇ ମାମାର ବି ଆଇଟମ୍ ବହୁତ ଟେଷ୍ଟି, ବହୁତ ଟେଷ୍ଟି ଭାଇ, ବହୁତ ଟେଷ୍ଟି। ଟେଷ୍ଟ କରି ଥରେ ଦେଖୁନ୍। ଫାଇନାଲି ଆମେ ବେଦୁରୁପାଲି ତକ୍ ଏଟା ପହଞ୍ଚି ଗଲୁନ। ଦେଖ, ଏଟା ହେଲା ଚିକେନ ସେଣ୍ଟର, ସୁଦର୍ଶନ ଚିକେନ ସେଣ୍ଟର। ଭଲ୍ ସବୁ? ବିଜି ରହିଯାଇଛନ୍। କାହାର ଅର୍ଡର କାଟୁଛେ କାଣା? କେତେ ଅଛେ? କେତେ? 3 କେଜି। ନାଇଁ, ନାଇଁ, କେତେ ଅଛେ ଚିକେନ ଏଛେନ୍ କିଲୋ? 140। 140? କହ, ମୋର୍ ସାଙ୍ଗମାନଙ୍କୁ ଟିକେ ହେଲେ ଦୁଇ ପଟ। ମୋର୍ ସାଙ୍ଗମାନଙ୍କୁ ବୋଲୁଛେଁ, ୟୁଟ୍ୟୁବ୍ ସାଙ୍ଗମାନଙ୍କୁ ଟିକେ କହିଦିଅ କେତେ ଅଛେ ଯେ ଟିକେ ଆଇବ ବୋଲିକିରି। ଶ୍ରାବଣ ଲାଗି ସବୁଦିନ ଏନ୍ତା। ସବୁଦିନ ଶ୍ରାବଣ ଲାଗି କହିଛି। ହେନ୍ତା। 140 ନାଇଁ, ଟିକେ ରଖିଦେଇଥିବା, ଆମେ ଆଇଲା ବେଲେ ନେଇକି ଯିମୁ। ଯାଉଛୁ ବୁଲିକି। କେତେବେଲେ ତକ୍ ରହବ କି? ମତେ ଚାଲିଯିବା କଣ୍ଟିନ୍ୟୁ ଆଜି। ନା, ଆଜି ରହେବା 8ଟା ନି? ହଉ, ଆଉଛୁ ସିନା ଆମେ। ହଉ। ଏକ୍ସଟ୍ରା କିଛି ଦିନ ବ୍ଲଗ୍‌ଟେ ବନାମା ତୁମରଟା। ଆମେ ଆଉଛୁ ହାଡ଼ୁ। ଆଉଛୁ, ସୁଦର୍ଶନ ଆଜ୍ଞା ବି ଯାଅ ବୋଲେ ପଲଉଛୁ, ଆର୍ କାଁ କରବୁ? ନାଇଁ ରହୁନି। କାଁ କରବ ବୋଲ? 140 ହେଇଯାଇଛନ୍। ଯିଏ ଯିଏ ଆଇବ ବି ଆସ ଭିତରକୁ ଆମେ। ନା ଆଜ୍ଞା? ହଁ। ଦଲେଇ ଫାଷ୍ଟଫୁଡ୍। ଦେଖିଛ ତାଙ୍କର ପୋଷ୍ଟର। ଦେଖ, ବହୁତ ଭିଡ଼ ଇନେ। ମସ୍ତ ବନାସନ୍ ଜିଲାପି। ଯଦି ଥିବେ ବୋଲେ ଗୁଟେ ଖାଇବା ଲୋକ୍। ଦୁକାନକେ ଯେନ୍ଟା କି ଜିଲାପି ବନାସନ୍ ମସ୍ତ। ପୁରା ଇଆଡ଼େ ଆମର୍ ଜୟରାମ କ୍ୟାମ୍ପ ରାସ୍ତା ଅଛେ। ଆଉ ସିଧା ଏଇଟା ସମ୍ବଲପୁର ରାସ୍ତା ହେ। ଯାବେ ଗୁଟେ ଖା ଦେ। ଯାଉଛୁ ଟିକେ ବୁଲି ଟିକେ। ବୁଲି ଟିକେ ଯାଉଛୁ। ପୁରା ମସ୍ତ ବନାସି। ଖର୍ ଖର୍ ହେ। ଯିଏ ବି ଆସଲେ ଏନେ ଖାଇକି ଯିବେ, ବହୁତ ଟେଷ୍ଟି। ଆମେ ନିଜେ ଖାଇଛୁ, ଆପଣମାନେ ବି ଟେଷ୍ଟ କରବେ, ଦେଖବେ। ତୁମେ ଆରାମରେ ଫୁଟୁଛ ବୋଲ, ତୁମରଟା ତୁମେ। ଜିଲାପି ଆର୍ କମେଣ୍ଟ କରବେ। ହସୁଛ କାଁ? ଓ, ଏନ୍ତା କାଁ? ଭାଇର ବ୍ୟବହାର ବି ବହୁତ ବଢ଼ିଆ। ଏନେ ଠିକ୍ କିଛି ସମୟ ଗଲା। ଏନ୍ତା କାଁ? କେନ୍ତା ଲାଗୁଛେ ଲୋକୀ? ମୁଇଁ ନିଜେ ପଚରାଲି ତାହାକେ, ସେ ନିଜେ। କେନ୍ତା ଅଛେ ଟେଷ୍ଟ? ଭଲ୍ ଅଛେ ନି? ଲୋକୀ ଖାଇଲା, ମୁଇଁ ବି ଟିକେ। ପୁରା ଏଛେନ୍ ଗରମ ଗରମ ବନେଇଛ ବୋଲେ ନି? ଆର୍ ଆମେ ଫିର୍ ବାହାରଲୁ ଆମେ ଆଗକେ। ଆନ୍ ଟିକେ। ଚାଲ, ଆମର୍ ଟିମ୍ ପଲେଇ ଆସଲେ ଏଇଟା, ଯାଉଛୁ ଆମେ। ଠିକ୍। ଖତରା ସିନ୍ ଅଛେ ନି? ଚାରିଟା ଭାଇ ମୋଟରସାଇକେଲ ପ୍ଲାନ୍ ଚାଲିଛି। ସବୁ ମଜା, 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 ମଜା ଆ ଗଇ। ଆରେ। ଧର, ଧର, ଫୋନ୍ ଧର। ଠୁମକୁ ମ୍ୟୁଜିକ୍ କିନେ ଦେବାକେ ପଡ଼ବା। ଏଇଥିରେ ନା ମ୍ୟୁଜିକ୍ ଦେବ। କାଦରେ ନାଇଁ ଗାଡ଼ି। ମଜା ଆସୁଥିବା କେନ୍ତା ଆକ୍ସିଡେଣ୍ଟ ଲାଗୁଛି, ଜିନିଷଟା ନାଇଁ ଦେଖି ନା। ମୁଇଁ ବି ତ ନାଇଁ ଦେଖି, ଏମାନେ ଏଇଟା ନଉଛନ୍ ପିଲାମାନେ। ମସ୍ତ ଅଛି ଏଇଟା। ତୋତେ କେନ୍ତା ଲାଗୁଛି? ବାଟୁ ବି ଆମର ପାତାଳ ଶ୍ରୀକ୍ଷେତ୍ର ରାସ୍ତା ଅଛି। ଫାଇନାଲି ସେ ଜାଗା କେନ୍ତାଟା କାଣା ଏ। ବନ୍ଦ କରମି କେଁ? କେନ୍ତା ତାର୍ ସିଷ୍ଟମ୍। କେନ୍ ଆଡ଼େ ଯିବା ଗାଡ଼ି? ଚାଲ, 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 ରଖମା ନାଇଁ କେଁ? ଚାଲ, ଆଗ ଆମେ ଏ ବାଟୁ ଯାଇଥିଲା ଥରେ କାଁ ଯେ, ପାତାଲି ଏ ବାଟୁ ରାସ୍ତା ଥିଲା। ନାଇଁ ଜାଗା। ଗାଡ଼ି କେନ୍ତି ଯିବା? ସ୍କୁଟି ନାଇଁ ଯାଏ। ନାଇଁ, ନାଇଁ। ଭାଙ୍ଗବ ମୋର୍ ସ୍କୁଟି ଆଜି ବୋଲେ ତ। ନାଇଁ ଯାଉ। ତେଲ୍ ଖରାପ ହେଇଯିବା ଆଜି। ନାଇଁ ଯାଇ, ଇନେ ଥାଉ। ବାଇକ୍ ଯିବା, ଏଇଟା ନାଇଁ ଯାଏ। ବାଇକ୍ ହେଲେ ଯାଇଥିତା। କେନ୍ତା ଲୋକେସନ୍ ଯେ ଦେଖ, ମସ୍ତ ଲାଗୁଛି ନି? ଥାଉ, ଇନେ ଥୁଇ ଥାଉ ଗାଡ଼ି। ଲକ୍ କରିଦିଅ। ଆଇଥନ ଏଠି। ହେବା, ସ୍କୁଟି ନାଇଁ ଯାଏ ଗୋ ବୁଆ। ନାଇଁ ଯା, ଥାଉ, କାହିଁ? ଏଇଟା ନାଇଁ କରୁ। କେତେ ଦୂର ହେବା? ଯିବା ବୋଇଲେ ଯାଇପାରବ। ସ୍କୁଟି ନାଇଁ ନି। ଥାଉ, ନାଇଁ ଯାଉ। ବାଘପାଲି ହେନ ଅଛି ଗାଁ ଯେ। କେଜାନି, ଇଆଡ଼େ ଆସଲା ଇନେ, ଆର୍ ଇଆଡ଼େ ପାଲି, ରାନୀପାଲି ଆମେ ଏଇ ତୁଲତୁମୁଣ୍ଡି ଆଡ଼େ ଯାଇଛୁ। ରାନୀପାଲି। ପାଲ, ମୁଁ ଚଢ଼ି ପାରୁ। ଧର ତ ଭାଇ ଟିକେ। ଆ, ଉଠା ଟିକେ। ଉପରେ ନେଟ୍ ଯଦି, ନେଟ୍। ହଁ, ଆସି ଆସି। କିଛି ନାଇଁ ହୁଏ, ଏମାନେ ଉତରାବେ ଯେ ଗାଡ଼ି। ବହୁତ ଲୋକ ଆସନ୍, ଆସ ବୋଲଛି। ହଁ। ବାଇକ୍ ସବ୍ ଆନଛନ୍ ନି? ହଁ। ଚଘେଇ ଦେସନ୍। ଏ ବାଇକ୍ ଚଘି ଯା, ସ୍କୁଟି ନାଇଁ ଆସେ। ଓଇ ଫେସ୍ଟା ଚଲନେ ଚଲଲା ତାହିରୁ। ହଁ। ଇଆଡ଼େ ଟିକେ ଆନ୍ ଭାଇ ଦେଖା। କାଚି ତମେ କେନ୍ତି ଧରିଛ? ସେୟା। କାଲା ଯାଉଛୁ। ହଉ, ଯା। ଚାଲ ସେ। ବା, ସିନ୍ ତ କାଣା ଅଛେ ବେ ଲକି। ବିଶ୍ୱାସ କର ଭାଇ। ମଜା ଆସି ଯାଉଛେ ନି ଲକି? କେତେ ଧରବା? ହାଁ? ଯେତେ ଆଏଲା ହେତ୍କି କି ଯହ? ଏ 70। ଏବେ ଭିଡ଼ିଓଟି ଛାଡ଼ିଦେଲୁ, କେତେ ଗଲା? ଶ୍ରୀତମ, ଇଟା ଜେସିବିରେ କାଟିଛନ୍, ଜେସିବି। ତୁମ ୱା, କେତେ ଦୂର ଫିଲେ? ଇଟା ବର୍ଷା ଦିନେ ଖାଲି ମଜା ଲାଗୁଛେ ନି? ଆର୍ ଟିକେ ବେଲୋ କି? ଆଜା। ଆଜା। ବଢ଼ିଆ। କେତେବେଳୁ ବାହାରିଲା ଯେ ଏଇଟା ସବୁ ପଳେଇ ଆସିବ ନା? କେତେ ଦିନ ହେଲାନ ଏଟା ଅଛେ ଆଶ୍ରମଟା? ରହୁଛନ୍ ନି କିଏ କି ନାଇଁ? ହେନ୍ତା କାଁ? ଇନେ ବି ତାର୍ ମାନେ ରହୁଛନ୍ ସବୁବେଳେ ଲୁକ। ସାଇକେଲ କେନ୍ତେ ଆନଲ ହେନୁ? ଆଜି ରାସ୍ତା ଖରାପ ହେଇଛେ, ନହେଲେ ଏଠାନି ମୋଟରସାଇକେଲ ଆସବା। ଏତେ ଦୂର ଆଇସି? ରାସ୍ତା ଖରାପ ହେବା ନା। ହଁ। ଚାଲ ଆସ ପିଲେ। ଶ୍ରୀତମ। ଦୁସ୍ତିଆର। କିଛି ନାଇଁ ଆର୍। ଇଟା ବେଶୀ ଦୂର ନୁହେଁ ସେ। ହଉ, ଫାଇନାଲି ଆମେ ସେ ଜାଗା ପହଞ୍ଚି ଯାଇଛୁଁ ଭାଇ। ଦେଖ ଏଇଛେନ୍, ଇଟା ହଉଛେ ତାର୍ ମଜା। ଇଟା ସେ ଜାଗା ନାଇଁ? ବୁଝିବନି, ଆସ। ଏଇ। ଚାଲ ଭାଇ, ଚାଲ। ରେ, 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 ରେ। ଉପରୁ ଭିଡ଼ିଓ କରିବି। ହଁ। ଆହୁରି ଆଗକେ ଅଛେ ନା? ପୁରା ଆଗକେ ଅଛେ। ଯେ ଏଇ ଜାଗା ଟିକେ ମସ୍ତ ଅଛେ ନାଇଁ? ଫଟୋ ଖିଚିମି, ଫଟୋ। ଫଟୋ ଖିଚିମି, ଫଟୋ। ଫଟୋ। ଇନୁ ଫଟୋ ଖିଚିମି, ଭିଡ଼ିଓରେ ଫଟୋ ଖିଚିମି। ଦେଖିକରି। କେନେ ଅଛନ୍? ଉପରେ ଯିବେ? କ୍ୟାମେରା ଭଲ୍ ଲାଗୁନି? ଆମ ପାଖେ ଆଖେ ଯେନ୍ ଭାଇମାନେ ନାଇଁ ଜାନି ଆସ, ମସ୍ତ ଏନ୍ଜୟ ହବ। ଦେଖ, ମଜା ଲାଗ୍ବା କି ନାଇଁ ଲାଗ୍ବା। ମତେ କମେଣ୍ଟ କର। ତୁମେ ଆସିକି ଦେଖ, ତାରପରେ କମେଣ୍ଟ କର। ପାଖ ଆଖ ଭାଇମାନେ ସମସ୍ତେ ଆସ। ଆମେ ଆସିଲେ ଖରା ଦିନେ ନାଇଁ ଆସବା, ଖରା ଦିନେ ନାଇଁ ଆସବା। ଖାଲି ଏମିତି ସବ୍ ବର୍ଷା ଦିନେ। ଆଏସି ହେନ୍ତା କମ୍ କମ୍ ଆଏସି। ମଜା ପାଇବ ଯିଏ ବି ଆଇଲେ ନାଇଁ। ଚଲ। ବାବା, ଇନ ପ୍ରସିଦ୍ଧ କାଣା ଏଇଟା ତାର୍ ସିଷ୍ଟମ୍? ପ୍ରସିଦ୍ଧଟା କାଣା ଇନେ ଆମର୍? ଯେନ୍ଟା ତୁମେ ଯେନ୍ଟା ରହୁଛ ଇନେ। ଇଟା ସେ କଳାପାହାଡ଼ ରକ୍ତ ବାଲୁସିଂହାରେ ଯେନ୍ ମହାପ୍ରଭୁ ଆଣିଥିଲେ, ଇନେ ଇଟା ସେନୁ ଆସିଥିଲେ ଡଙ୍ଗାରେ, ସେନୁ ଟିକିଡ଼ାରେ ରହିଲେ, ତାପରେ ବାଘପାଲି ଶୂନ୍ୟ ଗାଦିରେ ପୂଜା ପାଉଛେ, ସେନୁ ମହାପ୍ରଭୁ ଏଠି ଆସିଲେ, ସେନିକେ ଗଲେ, ତାପରେ ଯାଇ ଗୁମ୍ଫାକେ ଯାଇଲେ। ହେନ୍ତା। 144 ବରଷ ଗୁମ୍ଫାରେ ରହିଛନ୍ ଉପରେ, ତାର୍ ବ୍ରହ୍ମଟା ଫୁଣି ପରେ ଆସିକି ନେଇଛନ୍ ପୁରୀ। ପୁରୀକେ ତାର୍ ପରେ ଯାଇ ନାଇଁ? ହଁ। ପ୍ରଥମେ ଆମର୍ ଇନେ ପାତାଳୀ ଶ୍ରୀକ୍ଷେତ୍ର ଯେନ୍ତା ବୋଲୁଛନ୍ ଇଟା, ବାଘପାଲି ସେଟା ନାଇଁ? ବାଘପାଲି, ହଁ। ଆର୍ ସେ ଫାଲୁ ଯେନ୍ ରାସ୍ତା ଅଛେ? କେନ୍ଟା? ସେ ଫାଲେ ଯେନ୍? ସେଟାକେ ଇଟାକେ ଦେଖିକି ନେତାମାନେ ଇଏ କରିଛନ୍। ଅରିଜିନାଲ୍ ପୀଠଟା ଇଟା ଗୋ। ହେନ୍ତା, ତୁମେ କେତେ ଦିନ ହେଲା ଇନେ ରହୁଛ? ଇନେ ଆମର 20 ବର୍ଷ ହେଇଗଲାନି। ତୁମେ ନିଜେ ରହୁଛ ନି? ତିନିଟା ବାବା ରହୁଛୁ। ବୋଇଲେ ମେନ୍ ଯେନ୍ଟା ଧାମଟା ଇଟା ସେଟା। ଇଟା। ଭଗବାନ ଯେନ୍ଟା। ବିଶ୍ୱକର୍ମା ତିଆରି ଏଟା ପୁରା ଗୁମ୍ଫା ନୁହେଁ। ନେଚୁରାଲ ଯେନ୍ଟା ସେ ନାଇଁ? ନେଚୁରାଲ ଜାଗା ଏଟା। ସିନ୍ ବି ବହୁତ ବଢ଼ିଆ ଅଛେ। ସୋଲାର ଲାଇନ୍ ସିଷ୍ଟମ୍ ନାଇଁ କରିନ କି ତୁମେ? ନାଇଁ, ଏବେ ଲାଇନ୍ ନାଇଁ, ସୋଲାର ସିଷ୍ଟମ୍ ଖାଲି ଚଲୁଛେ। ସେ ଫାଲକେ ତ ପୁରା ଲାଇନ୍ ଇଲେକ୍ଟ୍ରିକ୍ ସବୁ। ତଲଟା ଯିବା ନାଇଁ।